ମୁଇଁ କପଡ଼ା ଘିଚି ସାରିନ। ମୁଇଁ ସବୁ କପଡ଼ା ଘିଚି ସାରିନ। ସୋ ଫ୍ରେଣ୍ଡସ୍, ଆମର୍ ଇନର୍ କାମଟା ସରିଗଲା। ଦେଖୁନ୍, ଏଟା ଆମର୍ ଫ୍ରେଣ୍ଡସ୍, ଗୁଡ୍ ଆଫ୍ଟରନୁନ୍, ଜୁହାର ସମସ୍ତଙ୍କୁ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ଭଲସେ ଥିବେ ବୋଲେ ତ। ଆଉ ଆମେମାନେ ବି ଭଲସେ ଅଛୁଁ। ତ ଏଇଟା କିନି 2 ନମ୍ବର ଭିଡ଼ିଓ ଆଜିକା ହେଲା ଷ୍ଟାର୍ଟିଂ କଲି। ଆଉ କପଡ଼ା ତ ଶୁଖିଗଲା ୟାଙ୍କରଟା, ସେ ଭିଡ଼ିଓରେ ନାଇଁ ଦେଖେଇ ପାରଲି ନା ବୋଲେ ତ। ପୋଷ୍ଟ କରବାର ଥିଲା କିନି ବେଲେ ହେଥିର୍ ଲାଗି ନାଇଁ ଦେଖେଇ ପାରଲି ନ କପଡ଼ାଟା। ଏବେ ତ ଶୁଖିଛେ, ଆର୍ କେତେବେଲେ ଆର୍ ପୋଷ୍ଟ କରିଥିତି, ତ ସେଥିର୍ ଲାଗି ନାଇଁ ଦେଖେଇନ। ଏଟା କପଡ଼ା ଘିଚି ଆସିଛୁ। ମୋର୍ ପିଲା, ଆମର୍ କପଡ଼ା ମାନେ ପଡ଼ିଛେ, ଦେଖ କେନ୍ତା କରି ପଡ଼ିଛେ। ତ ତଲେ ଦେଇଦେନି କିନି, ବେଲେ କିନି ସବୁ କପଡ଼ା ଆରାମରେ ଶୁଖିଛେ ଏବେ। ତ ଶୁଖଲା ଯେ ଭଲ୍ ଲାଗଲା। ବର୍ଷା ବି ଇହାଦେ ପାଗ୍ ଟିକେ ଛାଡ଼ିଛେ, ବର୍ଷା ବୁର୍ଷି ବି ନାଇଁ ହେବାର୍। ତ ଚାଲନ୍ ଆଜିର ଭିଡ଼ିଓକେ ଷ୍ଟାର୍ଟ କରିଦେମା। ହାଇ ଫ୍ରେଣ୍ଡସ୍ କହ। ଗାଡ଼ି ଖେଲସନ୍ କେଁ? ହଁ। ଇହାଦେ ଗାଡ଼ି ଖେଲେ ନା ଘଡ଼ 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 କଲେ ବଡ଼ ବାପା ମାଡ଼ ଦେବେ। ହାୟ। ହଏ। ତ ଫ୍ରେଣ୍ଡ, ଶୁନଲି ମୋର୍ ପିଲାର କଥା କାଣା କାଣା କହୁଥିଲା ଯେ। ଆଉ ଏଇଟା କିନି ଏବେ ମୋର୍ ସବୁ ବେଡସିଟ୍ ଫେଡସିଟ୍ ସବୁ ଏଇଟା କିନି ତାର୍ ମାନେ ଇନୁ ଚଉତି କରିନେମି ବୋଲେ ତ। ଆର୍ କିନି କେତେ ଖା ଘରେ ଚଉତିମି, ଇନ ତ ଭଲ୍ ଲାଗୁଛେ, ପାଗଟା ମସ୍ତ କରିଛେ କିନି, ବେଲେ ଇନ ଏକା ଚଉତି ଦେମି। ଆଉ ଏଇଟା କିନି ମୋର୍ ଫେଭରାଇଟ୍ ବେଡସିଟ୍ ଜାନିଛନ୍ ତ, ମତେ ଇ ବେଡସିଟ୍ କେ ବହୁତ ଭଲ୍ ଲାଗ୍ସି। ଆର୍ କିନି ତାର୍ କପଡ଼ା ସଫ୍ଟଟା କିନି ହେଥିର୍ ଲାଗି। ଫାଟି ଗଲାନ ବଜ କରି କିନି, ଆର୍ କିନି ମୁଇଁ ଦେଖୁନ୍ ଫାଟି ଯାଇଛେ, ଫିର୍ ବି କିନି ବିଛାସି। ମନେ ଅଛେ ଅଲରେଡ଼ି ଦୁଇଟା ବେଡସିଟ୍ ହେଲା ନୂଆ ନୂଆଟା, ହେଲେ କିନି ସେଟା କିନି ମତେ ବିଛାବାର୍ ଲାଗି ଭଲ୍ ନାଇଁ ଲାଗେ। ଆଉ ଖସୁରୁଥିବା ନ ଜାନିଛ କାଁ, ଏଇଟା ବୋଇଲେ କିନି ନାଇଁ ଖସରେ ବେଡରୁ। ଆଉ ସେ ଦୁଇଟା କିନି ଯେତେ ଥର ତମେ କିନି ସଲକଉଥିବ କିନି ସେତେ ଥର ଇଟା ହେଇଯାଉଥିସି। ଆଉ ଲାଇଲନ୍ କପଡ଼ା ଏନ୍ତାଟା ମାନେ କିନି ହେଥିର୍ ଲାଗି ଖସୁରୁଥିସି ନ। ଆଉ କଟନଟା ସତ୍ କହେବାକେ ଗଲେ ନାଇଁ ନ ମନେ, କଟନଟା ଥିଲା ଯେ କିନି ସେଟା କିନି ଫାଟି ଗଲାନ ଡବଲ୍ ବେଡର। ଆର୍ କିନି କିଣମି ବୋଲି ଭାବୁଛେଁ, ହେଲେ କିନି ଯେତେବେଲେ ଆନସନ୍ ନିକା ସେତେବେଲେ ଭଲ୍ ଭଲ୍ କଲର୍ ନି ଆନନ୍ ଯେ ମତେ ଭଲ୍ ନାଇଁ ଲାଗେ। ଆଉ ମତେ କିନି ସତ୍ କହେବାକେ ଗଲେ କିନି ସେ ଯେନ୍ ଅଲଗା ଅଲଗା କଲର୍ ମାନେ ହେତେ ଖାସ୍ ନାଇଁ ଲାଗେ ବୋଲେ ତ, ଯେନ୍ଟା ସଫା ସୁତର୍ ଲାଗୁଥିସି କିନି ସେ କଲର୍ ମାନେ ମତେ ଭଲ୍ ଲାଗ୍ସି। ଇଥର ଆନିଥିଲେ ଗୁଟେ ଭାଇଟେ ଯେ କିନି ମତେ ପିଙ୍କ କଲର୍ ଭଲ୍ ଲାଗିଥିଲା ହେଲା, ତ ସେଥି ରେଟ୍ ଭାଉ ଟିକେ କମ୍ ନି ହେଲା, ତ ସେଥିର୍ ଲାଗି ମୁଇଁ ନି ରଖ୍ନି। ଆଉ ଦୁକାନ୍କେ ଯିବ ବୋଲେ ତ ଯାହାକେ ଯେତେ କପଡ଼ା ନିକା ପୁରା ବେଡସିଟ୍ ମାନେ ଅଛେ, ହେଲେ କିନି ତାର୍ ରେଟ୍ ଜହ ଡବଲ୍ ବେଡର ଦେଖିବେ ସେ 800-900 ଟଙ୍କା ପଡ଼ିଯାଏସି। ତ ସେଥିର୍ ଲାଗି ବୋଲିକରି କିନି ଏନ୍ତା ବୁଲେଇ ଆନ୍ଲା ଲୋକନୁ କିନି କିଣିଲେ କିନି ଟିକେ କମ୍ରେ ପାଏବ, ଶସ୍ତା ସୁନ୍ଦର ମଜବୁତ୍ ବାଲା ତ। ତ ସେଥିର୍ ଲାଗି କିନି ମୁଇଁ ନାଇଁ କିଣବାର୍। ଆଉ ଏଇଟା କିନି ସବୁ କପଡ଼ାକେ ଚଉତି ଚଉତା ଦେମା ଆର୍ କିନି ଆଜିକା କାଁ ହେଲା ଯେ କିନି ମୋର୍ ମୋବାଇଲ୍ରେ ଟିକେ ତାର୍ ମାନେ ଭଲ୍ସେ ନାଇଁ ରଖିନ କିନି, ସେଥିର୍ ଲାଗି କିନି ଟିକେ ଅନ୍ଧ୍ରିଆ ଅନ୍ଧ୍ରିଆ ଲାଗିଛେ ବୋଲେ ତ ଆଗର ଟିକେ ତାର୍ ମାନେ ପଛର ଭିଡ଼ିଓ ଟିକେ। ଆଉ ଏଇଟା କିନି ଆଜ୍ଞାଙ୍କର ପ୍ୟାଣ୍ଟ, ଯେନ୍ଟା କି ଟେନସନ୍ରେ ଥିଲି ମୁଇଁ କେତେବେଲେ ଶୁଖବା, କେତେବେଲେ ଶୁଖବା ବୋଲିକରି। ତ ଫାଇନାଲି ଶୁଖଲା, ତ ମତେ ଭଲ୍ ଲାଗଲା ବୋଲେ ତ। ବର୍ଷା ପାଗରେ କିନି କପଡ଼ାର ଟେନସନ୍ ବହୁତ ମୋର୍, ଏଇ ଆଜ୍ଞାଙ୍କରଟା ବୋଲେ ତ। ତ ଡ୍ୟୁଟି ଯିବେ, ସେମାନଙ୍କର କପଡ଼ା ନାଇଁ ଶୁଖଲେ କେନ୍ତାରେ ପିନ୍ଧିକରି ଯିବେ କହ? ଆର୍ କେତେ ଦିନ ହେଲେ ମଇଲାଟା ପିନ୍ଧିକରି ଯାଉଥିବେ? ତ ଏଇଟା ଦେଖନ୍, ସେ ଭିଡ଼ିଓଟା ଯେନ୍ କହିଥିନି ଆପଣମାନକେ, କେନ୍ତା ରଖିଦେଇଥିନି ଯେ କିନି ମୋବାଇଲ୍ ଜଣା ନାଇଁ ପଡ଼ଲା ମତେ ବୋଲେ ତ। ଇଟା ତ ବାଜିଥିଲା ହେନ୍ତା, 4 ବାଜିଥିଲା ବୋଲେ ତ, 4, 4:30 ହେନ୍ତା ହେଇଥିଲା। ଆଉ ବେଶୀ ସନ୍ଧ୍ୟା ବି ନାଇଁ ହେଇଥାଇ ତାଲ୍। ହେଲେ କିନି ମୋବାଇଲ୍ କେନ୍ତା ରଖା ହେଇଥିଲା ଯେ କିନି ପୁରା ସନ୍ଧ୍ୟା ଏନ୍ତା ହେଇଯାଇଛେ କିନି କହ। ତ ଆପଣମାନେ ତାର୍ ପରର୍ ଭିଡ଼ିଓ, ତାର୍ ମାନେ ଯେନ୍ ଅଛି ତାର୍ ପରର୍ ଭିଡ଼ିଓ କିନି ଦେଖିବେ ବେଲେ କିନି ସେତେବେଲେ ଜାନିପାରବେ। ଇଟା ତ କପଡ଼ା ମାନେ ସବୁ ଘିଚୁଛେଁ ତାଲେ, ନାଇଁ ସାରବାର୍ ତାଲେ କିନି। ଆଉ ଘର ଯାକର୍ ଏତ୍କି କପଡ଼ା ଯେ କାଣା କହେମି, ବହୁତ୍ ଟେ କପଡ଼ା। ଏଇଟା ସେ କନ୍ଥା ଯେନ୍ କଚା ହେଇଥିଲା ରେ, ସେଟା ମୁଇଁ ଲେହେଁଟି ଲୁହୁଟା ଦଉଛେଁ। କାରଣ ମୁଇଁ କହୁଥିଲି ଏଇନା କିନି କେନ୍ତା ଯେ ଗୁଟେ କନ୍ଥା ଶୁଖିଛେ, ଗୁଟେ କନ୍ଥା ନାଇଁ ଶୁଖବାର୍ ବୋଲିକରି। ହେଲେ ଗୁଟେ କନ୍ଥା ବହୁତ୍ ମୋଟା ଥିଲା, ଆର୍ ଗୁଟେ ବୋଇଲେ କଟନ୍ଟାର୍ ଗୁଟେ କନ୍ଥା କିନି ଟେରିକଟ୍ଟା, ଏଇଟା ଯେନ୍ଟା କି ଟେରିକଟ୍ କନ୍ଥା, ତ ଆପଣମାନେ ଦେଖିକରି ଜାନିପାରୁଥିବେ। ଏଇଟା ଟିକେ ଖାଲି ରୁବିଆ ମିଶିଛେ ଟିକେ ନ ବୋଲେ ତ। ଆଉ ଏ କନ୍ଥା ବି କିନି ବହୁତ୍ ଫାଟି ଫୁଟା ଗଲାନ, ଆଉ କିନି ଏଇନା କେନ୍ତା କରି ଏଇଟା ଦେମି ବୋଲି ଭାବୁଥିଲି ମୁଇଁ। ସବୁ କପଡ଼ା ତ ନେଇ ନି ହୁଏ ନା, ବୋହି କରି ପୁରା ହାତେ ନେଇ ପାରବ କାଏଁ, ବହୁତ୍ କପଡ଼ା। ତ ହେଟା କିନି ଦେଇଦେନି, ହିଆଡ଼ୁ ଫିକି ଦେସୁଁ ବୋଲେ ତ ସବୁ କପଡ଼ା ତାର୍ ମାନେ ଛିନସନ୍ ସିଆଡ଼ୁ। ଆର୍ ମୋର୍ ଆବାଜ୍ ପାଇକରି ମୋର୍ ପିଲା ଆସିଗଲାନ ଦେଖନ୍। ତ କାଣା କହୁଛେ ଶୁନମା ଆଉ। ମୁଇଁ କପଡ଼ା ଘିଚି ସାରିନ। ମୁଇଁ ସବୁ କପଡ଼ା ଘିଚି ସାରିନ। ମୋ ବାପା ଘିଚି ଦେ ତ ଆଗ। ଟେଂ ଟେଂ। ଗଡ଼ଗଡ଼ି ଦେ। ଆଗୋ। ନାଇଁ କୋ ପୋ, ନାଇଁ କୋ। ନାଇଁ କର ଦେନ ହେନ୍ତା, ନାଇଁ, ନାଇଁ। ତ ଏଟା କପଡ଼ା ଘିଚିକରି ପଲେଇ ଆସିଥିନୁ ବୋଲେ ତ, ଆଉ କିନି ଘରର୍ କପଡ଼ା ବି ଇଆଡ଼େ ସିଆଡ଼େ ରହିଯାଇଥିଲା। ଆଉ ମୋର୍ ପିଲା କୁଚ୍ କୁଚ୍ ତ ନି କହନ, ଇଆଡ଼େ ସିଆଡ଼େ, ଇଆଡ଼େ ସିଆଡ଼େ ହେଇଯାଉଛେ, ଆର୍ ଭିଡ଼ିଓ କରମି ଦିଅ, ଭିଡ଼ିଓ କରମି ଦିଅ ବୋଲିକରି ମତେ କହୁଛେ ନା। ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ଭଲସେ ଥିବେ, ଆମେମାନେ ବି ବହୁତ ଭଲସେ ଅଛୁଁ। ତ ଆଜି ଗୋଟେ ଛୋଟିଆ ଭିଡ଼ିଓରେ ବହୁତ ବହୁତ ସ୍ୱାଗତ। ଆଉ ଭିଡ଼ିଓ ଯଦି ଭଲ ଲାଗଲେ ଲାଇକ୍, ସେୟାର, କମେଣ୍ଟ କରିଦେବେ। ଆଉ ଚ୍ୟାନେଲ୍ ଯେନ୍ମାନେ ନୂଆ ଥିବେ ସେମାନେ ସବସ୍କ୍ରାଇବ୍ କରବାର ବିଲକୁଲ ନାଇଁ ପାସରିବେ। କୁକୁଡ଼ା କକଡ଼େ କାଁ କରିଛି। ଆମେ ବାହାରିଛୁଁ ଏଟା ପିନ୍ଧିମା ପିଲା ଦେଖ ବୁଲି। କେ କେ ବୁଲି ଯିବ, ଚାଲ ଆମର୍ ସାଙ୍ଗେ। ଆମର୍ ଗାଁର୍ ବ୍ୟାଙ୍କକେ ବୁଲି ଯିମା। ଚାଲନ୍ ଫ୍ରେଣ୍ଡସ୍, ଯିମା ଆମର୍ ଗାଁର୍ ବ୍ୟାଙ୍କ। ତ ଫ୍ରେଣ୍ଡ, ଇଟା କିନି ଯାଉଥିନି ବ୍ୟାଙ୍କକେ, ତ ପଇସା ଆନବାର୍ ଲାଗି ଏକା ଯାଉଥିନି ବୋଲେ ତ। ଆଜି ଇଟା କିନି ସୋମବାର ଦିନର୍ ଭିଡ଼ିଓ। ଆଉ କିନି ଟିକେ ଟିକେ ଭିଡ଼ିଓ ଥିଲା ଯେ ସବୁ କିନି ଜଏନ୍ କରିଦେଇଛେଁ, ଆର୍ କିନି ଆପଣମାନଙ୍କର ସାଙ୍ଗେ ସେୟାର କରିଛେଁ। ଆଉ ପଇସା ନେବାର୍ କାରଣ କାଣା ଜାନିଛନ୍ କେଁ? ମଙ୍ଗଳବାର ଦିନ ମତେ ଗ୍ରୁପ୍ ବୁଝାବାର୍ ଅଛି, ଆର୍ କିନି ମୋର୍ ପାଖେ ପଇସା ନାଇଁ ଥାଇ। ଆଉ କିନି ଆଜ୍ଞା ତ ମାସ୍କ ବେଲେ ମନ୍ଥଲିରେ ପାଏସନ୍ କିନି, ମାସ୍କ ଥରେ ପାଏସନ୍, ତ ସେ ଡେଟ୍ ନାଇଁ ହେବାର୍ ତାଲି ବେଲେ କେନ୍ତାରେ ପାଏବେ କହ? ତ ସେଥିର୍ ପଇସା ମୋର୍ ସର୍ଟ ହେଇଯାଇଛେ, ଯେନ୍ଟା ରଖିଥିନି ଯେ, ବେଲେ ରଖିଥିନି ପଇସା ନାଇଁ ସର୍ଟ ହେଇଥିଲା। ତ ରିହାନ୍ ଯେତେବେଲେ ପଢ଼ଲା ନାଇଁ କେଁ, ରିହାନ୍ ଆରୁ ଆହାନ୍କେ ବି ହସ୍ପିଟାଲ୍ ଦେଖାନି, ତ ପ୍ରାଇଭେଟଲି ଦେଖାନି ବେଲେ କିନି ସେ ପଇସାଟା ଖର୍ଚ୍ଚା ହେଇଗଲା। ଆଉ ଝାଉଁ ମାରିଥିଲା କିନି ବାବୁକେ, ହେତେବେଲେ ବହୁତ୍ ପଇସା ତାର୍ ମାନେ ହେତେବେଲେ ଖର୍ଚ୍ଚା ହେଲା ବୋଲେ ତ ସେ ଫଲ ମୂଲ ତାର୍ ମାନେ ପଇଡ଼ ଫଇଡ଼ ଯେନ୍ ମେଡ଼ିସିନ୍ ଫେଡ଼ିସିନ୍ ଦେଲେ ନାଇଁ କେଁ, ତ ସେଥିରେ ଖର୍ଚ୍ଚା ହେଇଗଲା। ତ କାଁ କର୍ମା କହନ୍? ତ ଏଇଟା କିନି ଆସ୍ନି ଏବେ ବ୍ୟାଙ୍କକେ। ଆଉ କିନି ଦେଖ, ଖାତା କେତେଟା ଆନିଛେଁ ଯେ, ପୁରା ଚାରିଟା ଖାତା ଆନିଛେଁ ଜାନିଛ କାଁ? ଚାରି ଖାତାରେ କାଢ଼ବ କାଁ ବୋଲବ, ଦେଖଲା ବେଲେ ଚେକ୍ କରିଛେଁ, ସମସ୍ତଙ୍କର ଖାତାରୁ ଚେକ୍ କରବାର୍ ଅଛେ ବୋଲେ ତ ମୋର୍ ପଇସାରୁ ଖାଲି କାଢ଼ବାର୍ ଅଛେ। ସୋ ଫ୍ରେଣ୍ଡସ୍, ଆମର୍ ଇନର୍ କାମଟା ସରିଗଲା। ଦେଖୁନ୍, ଏଟା ଆମର୍ UGB bank. ତ ପୋଷ୍ଟର ଇନ ନିନ କିନି ତ ଦେଖେଇ ଦେଇଥିଲି ଆପଣମାନଙ୍କୁ ଟିକେ। ଆଉ ଏଇଟା କିନି ଆମେ ବାହାରି ଗନୁ, ଆରୁ ଆପଣମାନକେ ପୋଷ୍ଟର ଦେଖଉଥିନି ଏଇଟା। ତ ଫାଇନାଲି କାଢ଼ଲି ଆର୍ ଯାଉଛେଁ ବୋଲେ ତ, ଆର୍ କିନି କାଁ କର୍ମା କହନ୍? ଇଥର ସିଲେଇଥିନି ପଇସା କିନି ନାଇଁ ହେଲା ବୋଲେ ତ, ନାଇଁ ତ କିନି ସେ ସିଲେଇଥିଲି ପଇସା ଯଦି ଦେଇଥିତେ ବେଲେ କିନି ସମସ୍ତେ, ତ ମତେ ବ୍ୟାଙ୍କରୁ କାଢ଼ବାକେ ନାଇଁ ପଡ଼ିଥିତା। ତ ଆଜିର ଭିଡ଼ିଓ ଏତିକି ଥିଲା ଫ୍ରେଣ୍ଡ। ଭିଡ଼ିଓ ଭଲ ଲାଗିଥିବା ବେଲେ ଲାଇକ୍, ସେୟାର, କମେଣ୍ଟ କରିବେ, ଆଉ ଚ୍ୟାନେଲ୍ ଯେନ୍ମାନେ ନୂଆ ଥିବେ ସେମାନେ ସବସ୍କ୍ରାଇବ୍ କରିବେ। ରହିଲି ଫ୍ରେଣ୍ଡସ୍, ବାଏ।